ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ତ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆର୍ ଗୁଟେ ଫ୍ରେଶ୍ ବ୍ଲଗ୍ ଥି ଆପଣମାନକୁ ସ୍ୱାଗତ। ଫାଇନାଲି ଦେଖିପାରୁଥିବେ ଗାଇସ୍, ତ ଆଜି ଛତି ତରକାରୀ ହେବା, ଯେନ୍ଟା ମୋର୍ ମା ଆଉ ବେବି ବାଛୁଛନ୍। ଏଟା ଜଙ୍ଗଲର ଛତି ଦେଖିପାରୁଥିବେ। ତ ଆଗକେ ଚାଲୁନ୍, ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍, ଜାନିପାରବେ କେନ୍ତା କରି ବନା ଯାଏସି, କାଣା ଡିଟେଲ୍ସ ଦେଖାମି। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ, ଚ୍ୟାନେଲ୍ ଥି ନୂଆ ଆସିଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ। ମସଲା ଗ୍ରାଇଣ୍ଡିଙ୍ଗ ସରିଯାଇଛେ, ଦେଖିପାରୁଥିବେ। ତ ଏବେ ରଖିନେମା ଆଉ ଛତି ପ୍ରସ୍ତୁତ କରିନେମା, ଯେନ୍ଟା ଭଲସେ ଟିକେ ଧୁଇନେମା। ସାଦା ପାଣିରେ ଧୁଇଦେଲେ ଫାଷ୍ଟ, ଆଉ ଏଇଟା ହଲ୍ଦି ପାଉଡ଼ର ଦେଇକରି ଧୁଇନେବେ ଭଲସେ। କାଁ ଥିଲେ ଏଇ ଜଙ୍ଗଲର ଛତି ତ ଭଲସେ ଚାର୍ ପାଞ୍ଚ ଥର ଧୁଇନେବେ ଟିକେ ଭଲସେ। ଜଙ୍ଗଲର ଛତି ମାନେ ଖାଇବାରଟା ଟିକେ ବିପଦ ଏକା। କାଁ ଥିଲେ ବୋଲେ କେନ୍ ଛତିକେ ଯଦି ସାପ୍ କି ଅଲଗା କାଣା ଖେଇ ଖୁଆ ନେଇଥିବା ବୋଲେ, ଟିକେ ବିଷାକ୍ତ ଜିନିଷ୍ ମାନେ ହେଇଥିଲେ ଟିକେ ଡେଞ୍ଜର ହେଇଯାଏସି। ତ ସେଥିର୍ ଲାଗି ଭଲସେ ଟିକେ ଧୁଇ ନେବାର୍ କଥା ସଫାସେ। କାଁ ଥିଲେ ଜଙ୍ଗଲରଟା ଛତି ମାନେ ନେଇ ଖାଇବାର୍ କଥା, ହେଲେ ଖେଇ ଦଉଛୁଁ ତ ଟେଷ୍ଟ ଲାଗୁଛେ ବୋଲିକରି। ତ ଇନ ବିପଦ ବି ଅଛେ, ତ ସେଥିର୍ ଲାଗି ଭଲସେ ଟିକେ ଖଉଛୁଁ ବୋଲେ ଭଲସେ ଧୁଆ ଧୁଇ କରି କରି ଖାଇବାର୍ କଥା। ଫାଇନାଲି ଛତିକେ ଭଲସେ ଧୁଇ ନେଲିନ ବେବି, ଦେଖିପାରୁଥିବେ, ଆଉ ଗୋଟେ ଜାଗାରେ କାଢ଼ିଦେଲେ। ଏବେ କଢ଼େଇ ଗରମ କରି କରି ତେଲ୍ ପକେଇ ନେଲିନ, ଦେଖିପାରୁଥିବେ। ଆଉ ତେଲ୍ ଗରମ ହେଲା ପରେ ଫାଷ୍ଟ ଛତିକେ ଟିକେ ଭାଜି ନେବେ ଭଲସେ, ଆଉ କାଢ଼ଲା ପରେ ମସଲା ଯେନ୍ଟାକି ଭାଜା ଭୁଜି କରବେ ଆଉ କାଣା କାଣା କରବେ, ଆଗକେ ଚାଲୁନ୍ ଦେଖାମି ଡିଟେଲ୍ସ। ଫାଇନାଲି ତେଲ୍ ଗରମ ହେଇଗଲାନ, ଦେଖିପାରୁଥିବେ। ତେଲ୍ ଗରମ କଲା ପରେ ଏବେ ଛତିକେ ପକେଇ ନଉଛନ୍ ବେବି। ତ ଛତିକେ ପକାଲା ପରେ ଭଲସେ ଟିକେ ମିକ୍ସ କରି ନଉଛନ୍, ଯେନ୍ଟା ଅଏଲ୍ରେ ମିକ୍ସ ହେଇଯିବା। ଆଉ କେତେ ଟାଇମ୍ ତକ୍ ଛାଡ଼ିଦେବେ ବୋଧେ। ତ ଆଗକେ ଚାଲୁନ୍, କଣ୍ଟିନ୍ୟୁ ରହୁନ୍, ଜାନିପାରବେ। ତ ଦେଖିପାରୁଥିବେ, କେତେ ଟାଇମ୍ ଗଲା ପରେ ମୁଇଁ କିଚେନ୍କେ ଆସିଯାଇଛେଁ ଆଉ କେନ୍ତା ହେଇଛେ ଦେଖିନେମା। ତ ଫାଇନାଲି ଦେଖିପାରୁଥିବେ, ଛତିରୁ ପାଣି ବାହାରି ଯାଇଛେ, ଯେନ୍ଟାକି ପାଣି ଛାଡ଼ି ଦଉଛେ ଛତି। ଆଉ ପାଣି ଛାଡ଼ଲା ପରେ ଶୁଖିଯିବା ବୋଧେ। ତ ଚାଲୁନ୍ ଆଗକେ ଦେଖାମି। ଏଇ ନୂଆ ଜିନିଷ୍ ମାନେ ଖାଇବାକେ ମିଲବା। ଫାଇନାଲି ଦେଖିପାରୁଥିବେ କେତେ ପାଣି ହେଇଥିଲା, ତ ସବୁ ଶୁଖି ଯାଇଛେ ପୁରା, ପାଣି ଶୁଖି ଯାଇଛେ ଆଉ ଭଲସେ ସିଝି ବି ଯାଇଛେ ଛତି। ଫାଇନାଲି ଦେଖିପାରୁଥିବେ, ଛତି ଭଲସେ ସିଝି ଯାଇଛେ ଆଉ ପାଣି ବି ଶୁଖି ଯାଇଛେ। ତ ଏବେ ବେବି ଗୁଟେ ଜାଗାକେ କାଢ଼ି ନଉଛନ୍, ଦେଖିପାରୁଥିବେ। କାଢ଼ି ନେଲା ପରେ ମସଲା ଫ୍ରାଏ କରବେ ବୋଧେ। ତ ଭିଡ଼ିଓ ଥି କଣ୍ଟିନ୍ୟୁ ଲାଗି ରହୁନ୍, ଜାନିପାରବେ ଆଗକେ କାଣା କାଣା ହଉଛେ। ଛତି କାଢ଼ି ନେଲା ପରେ ସେ କଢ଼େଇରେ ଏକା ଅଏଲ୍ ପକେଇ ନେଲେ, ଦେଖିପାରୁଥିବେ। ଅଏଲ୍ ପକାଲା ପରେ ଏବେ ମସଲା ଫ୍ରାଏ କରି ନେବେ। ତ ଏବେ ମସଲା ପକେଇ ନେବେ, ତେଲ୍ ବି ଗରମ ହେଇଗଲାନ, ଦେଖିପାରୁଥିବେ। ଫାଇନାଲି ଦେଖିପାରୁଥିବେ, ମସଲା ପକେଇ କରି ଅଧା ଘଣ୍ଟା ପରେ ଆଉ ଥରେ କିଚେନ୍କେ ଆସିଯାଇଛେଁ ମୁଇଁ, ଆଉ ମସଲା ବି ରେଡ଼ି ହେଇଛି, ଦେଖିପାରୁଥିବେ। ତ ଏବେ ବେବି ଛତିକେ ପକେଇ ନେଲେ ଆଉ ଭଲସେ ଏବେ ମିକ୍ସ କରି ନେବେ ମସଲାରେ, ଦେଖିପାରୁଥିବେ। ଆଉ ନୁନ୍ ଲଗେଇଲା ପରେ ଯେନ୍ଟାକି ଛତି ତରକାରୀ ରେଡ଼ି ହେଇଯିବା, ତ ଦେଖିପାରୁଥିବେ। ମସଲାରେ ଛତି ପଡ଼ିକରି ଅଧା ଘଣ୍ଟା ଗଲା ପରେ ଦେଖିପାରୁଥିବେ, ଛତି ତରକାରୀ ପୁରା ରେଡ଼ି। ତ ଫାଇନାଲି ଏବେ କାଢ଼ି ଦିଆଯିବା, ଦେଖିପାରୁଥିବେ। ଫାଇନାଲି ଦେଖିପାରୁଥିବେ, ଏବେ ବେବି ପୁକଡ଼ି ବନାବାର୍ ଲାଗି ରେଡ଼ି କରି ନେଲେନ। ତ ଏବେ ପୁକଡ଼ି ବନେଇ ନେବେ, ତ ଗରମ ଗରମ ଟିକେ ଖାଇନେମା। ତ ଚାଲୁନ୍, ପାଣି ଦେଲା ପରେ ଏଇଟା ଭଲସେ ଟିକେ ମିକ୍ସ କରି ନଉଛନ୍, ଦେଖିପାରୁଥିବେ। ଫାଇନାଲି ଦେଖିପାରୁଥିବେ, ରେଡ଼ି ହେଇଗଲା। ତ ଏବେ ତେଲ୍ ଗରମ କରି ନେବେ ଆଉ ପୁକଡ଼ି ବନେଇ ନେବେ। ତ ଫାଇନାଲି ତେଲ୍ ବି ଗରମ ହେଇଗଲାନ। ତ ଏବେ ବନେଇ ନେବେ ପକୁଡ଼ି, ଦେଖିପାରୁଥିବେ। ଫାଇନାଲି ପକୋଡ଼ି ରେଡ଼ି ହେଇଗଲା। ତ ବେବି ଏବେ କାଢ଼ି ନଉଛନ୍, ଦେଖିପାରୁଥିବେ। ତ ଏବେ ଟିକେ ଟେଷ୍ଟ କରିନେମା। ପକୋଡ଼ି ବହୁତ ଭଲ୍ ଲାଗୁଥିଲା। ଦେଖିପାରୁଥିବେ, ବେବି ପିଆନୋ ପ୍ରାକ୍ଟିସ୍ କରୁଛନ୍।